ଜୁହାର। ମୁଇଁ ଶ୍ଵେତା, ଶ୍ଵେତା ଦେଶୀ କିଚେନ୍‌କେ ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ। ତ ଆଜି ଆମେ ଦହି ଚିକେନ୍ ରାନ୍ଧମା। ଦହି ଚିକେନ୍ ରାନ୍ଧବାର୍ ଲାଗି ଆମେ ଏଟା ହଉଛି ଚିକେନ୍, ପାତଲଘଣ୍ଟା, ଦହି, ଉଇଲ୍, ମିର୍ଚା, ହଲ୍ଦି, ନୁନ୍, ମିର୍ଚା, ଏସବୁ ଜିନିଷ୍‌କେ ନେଇକିରି ଆମେ ଦହି ଚିକେନ୍ ରାନ୍ଧମା। ତ ଏବେ ତେଲ୍ ଗରମ ହେଇଗଲା, ଆମେ ଜିରା ଟିକେ ପରଝି ଦେମୁ। ଜିରା ପରଝି ଦେଲି, ତା ସାଙ୍ଗେ କଞ୍ଚା ମିର୍ଚାକେ ବି ପରଝି ଦେମା। ମିର୍ସିଙ୍ଗା ପତର୍, ତାପରେ ଚିକେନ୍‌କେ ଦେଇଦେମା। ଏବେ ଚିକେନ୍‌ର ପରିମାଣ ଜାନିକରି ନୁନ୍ ଦେମା। ମୁଇଁ ଇନୁ 1.5 ଚାମଚ ନୁନ୍ ଦଉଛେଁ। ତାରପରେ ଟିକେ ଘାଣ୍ଟି ଦେମା। ଟିକେ ଗ୍ୟାସ୍‌କେ ସ୍ଲୋ କରିକିରି 1 ମିନିଟ୍ ଦାବି ଦେମା। 1 ମିନିଟ୍ ହେଇଗଲା। ତାର ଉପରେ ଆମେ ଦହି ଦେମା। ଦେଖୁନ୍, ଚିକେନ୍ ଉପରେ ଦହି ଦେଇଦେଲେ ଯେନ୍ ତେଲ ଗୁଡ଼ାକ ଥିସି, ସବୁ ବାହାରି ଆସୁଛେ। ତ ଏବେ ଆଉ ଟିକେ ଦାବି ଦେମା। ତ ଏବେ କେନ୍ତା ହେଲା, ଆମେ ଟିକେ ଦେଖମା ଏଇଟା। ତ ଏଇଟା ଖୁଲି ଦଉଛେଁ ଥାଳିଟା। ବହୁତ ବଢ଼ିଆ ହେଇଛି। ଇତାର ଉପରେ ଆମେ ଦେଇଦେମା ହଲ୍ଦି ଗୁଣ୍ଡ। ତାରପରେ ମିର୍ଚା ଗୁଣ୍ଡ। ତାପରେ ଘରେ ବନାଲା ମସଲା ଗୁଣ୍ଡ ଯେନ୍ ଅଛେ, ହେଟା ବି ଦେଇଦେମା। ଏଟା ଦେଶୀ ରନ୍ଧା, 10 ମିନିଟ୍ ଭିତରେ ରେଡି ହେଇଯିବା। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ଦେଖବାର୍ ବି ବଢ଼ିଆ ଲାଗ୍ବା, ଖାଇଲେ ତ ଆହୁରି ଟେଷ୍ଟି। ଏବେ ଯେନ୍ ଗୁଟେ ଟମାଟର କଟା ହେଇଛେ, ଦହି ଦିଆ ହେଇଛେ, ବେଶୀ ଟମାଟର ନାଇଁ ଦେବେ। ଟମାଟର ଏଇଟା ଆମେ ଦେଶୀରେ ପାତଲଘଣ୍ଟା ବୋଲୁଛୁ, ଏଇଟା ଗୁଟେ ନ ଦେବେ, ଦେଲେ ବି ଚଲବା, ନା ଦେଲେ ବି ଚଲବା, ବାକି ମୁଇଁ ଦେଇ ଦେଇଛେଁ। ଏଟା ଗ୍ୟାସ୍ ଟିକେ ସ୍ଲୋ କରିକିରି ଆମେ 5 ମିନିଟ୍ ତକ୍ ଦାବି ଦେମା। ତ ସାଙ୍ଗମାନେ, ଚିକେନ୍ ବି ରେଡି ହେଇଗଲା। ଘରେ ବନାନ୍ତୁ, ନିଜେ ଖାଆନ୍ତୁ, ପରିବାରକୁ ଖୁଆନ୍ତୁ, ସାଙ୍ଗମାନଙ୍କୁ ଖୁଆନ୍ତୁ। ତ ଯଦି ଆପଣ ଶୁଖା ଚିକେନ୍ ଯଦି ପସନ୍ଦ କରସନ୍, ତ ଶୁଖା ରଖିବେ, ଆଉ ପାଣି ଦେଲେ ବି ହେବା। ବାକି ମୁଇଁ ଆଜି ପାଣି ଦଉଛେଁ, ଆଜି ରୁଟିରେ ଖାଇବାର୍ ଲାଗି। ଆମର୍ ଇଆଡ଼େ ଟିକେ ଝୋଲ୍ ଟିକେ ବେଶୀ ଖାଏସନ୍, ଝୋଲ୍ ଟିକେ ହାଫିଲେ ଭଲ୍ ଲାଗ୍ସି। ଆଉ ଟିକେ ବାଗି ଦାବି ଦେମା। ତ ଆମର୍ ଚିକେନ୍ ଏବେ ଫୁଟିକରି ରେଡି ହେଇଗଲା। ଇତାର ଉପରେ ଧନିଆ ପତର ଦେବାର କଥା, ବାକି ମନୁ ନାଇନ, ହେଥିଲାଗି ମୁଇଁ କସ୍ତୁରୀ ମେଥି ଦେଇ ଦେଉଛେ। କସ୍ତୁରୀ ମେଥି ଦେଲେ ତାର ବାସ୍ନା ଆହୁରି ସୁନ୍ଦର ଲାଗ୍ବା। ତାର ଉପରେ ଚିକେନ୍ ମସଲା ତାର ଉପରେ ଘୁରେଇ ଦଉଛେ। ଦହି ଚିକେନ୍ ରେଡି। ଏବେ ଗ୍ୟାସ୍ ବନ୍ଦ କରିଦେଲି। ତ ଆସୁନ୍, ଏଟା ବାହାର କର୍ମା, ସମସ୍ତେ ଖାଏମା। ତ ଦହି ଚିକେନ୍ ରେଡି।